10 ଦିନ ଲକଡାଉନ ଭିତରେ 10 ଜିଲ୍ଲାନେ କମୁଛେ କୋଭିଡ ସଂକ୍ରମଣ। ପ୍ରେସ ମିଟ୍ ନେ ସୂଚନା ଦେଲେ ଚିଫ ସେକ୍ରେଟାରୀ। କରୋନା ମୁକାବଲା ଲାଗି ପୁରଖା ଡାକ୍ତର ଆର୍ ବୈଜ୍ଞାନିକକୁ ନେଇ ଗଠନ ହେଲା ଆଡଭାଇଜରୀ କମିଟି। ଆଜ୍ ରାଏଜେ ବାହାରଲେ 11,805 ନୂଆ ପଜିଟିଭ। ଦିନେ ଥି 21 ଜୀବନ ନେଲା କରୋନା। ସିଆଡ଼େ ଜେଲ୍ ନେ ଚାପୁଛେ ମହାମାରୀ। ଝାରସୁଗୁଡ଼ା ସବ୍ ଜେଲ୍‌ର 68 ଜଣକୁ ହେଲା କରୋନା। ମାହୋଲ ହେଲା ସମ୍ବଲପୁର ଶୀତଳଷଷ୍ଠୀ ଯାତ୍ରାର ପହଲା ବିଧି। ସହରର ଭିନ୍ ଭିନ୍ ଶିବ ମନ୍ଦିରେ ଥାଲ ଉଠାବାର ସାଙ୍ଗେ ବଛା ହେଉଛନ୍ କନ୍ୟା ମାତା ପିତା। କୋଭିଡ କଟକଣା ଥି ଚାଲିଛେ କାର୍ଯ୍ୟକ୍ରମ। ଆଜ୍ ଅକ୍ଷି ତୃତୀୟା। ବିଧି ହିସାବେ ଅକ୍ଷି ମୁଠି ଅନୁକୂଳ କରି ଚାଷ କାମ ମୂଲ କଲେ ଚାଷୀ। ଏ ବଛର ଭଲ୍ ବର୍ଷା ରାସ ଥିବାନୁ ଅମଲ ଭଲ୍ ହେବା ବୋଲି ଆଶା। ଜୁହାର, ଅକ୍ଷି ତୃତୀୟାର ଶୁଭେଚ୍ଛା ସାଙ୍ଗେ ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ଇତିଶ୍ରୀ। ଶୀତଲ ଷଷ୍ଠୀ ଲାଗି ଉଠଲା ଥାଲ। ଅକ୍ଷି ତୃତୀୟା ଦିନେ ଆଜ୍ ସମ୍ବଲପୁରର ପ୍ରସିଦ୍ଧ ଶୀତଲ ଷଷ୍ଠୀ ଲାଗି ଥାଲ ଉଠା ମୂଲ ହେଇଯାଇଛେ। ସହରର ଭିନ୍ ଭିନ୍ ଶିବ ମନ୍ଦିର ମାନକେ ରୀତିନୀତି ଥି ପୂଜା କରି ଥାଲ ଉଠାବାର ସାଙ୍ଗେ କନ୍ୟା ମାତା ପିତା ଭିଲ୍ ବଛା ହେଇଛେ। ଇଥିର୍ କରୋନା ଗାଇଡଲାଇନ ମାନିକରି ମନ୍ଦିରର ପୂଜାରୀ କନ୍ୟା ମାତା ପିତାଙ୍କର ସାଙ୍ଗେ ହାତ ଗନ୍ତି କିଛି ଲୋକକୁ ନେଇକରି ବିଧି କରାହଉଛେ। ବୁଢ଼ାରଜା ଶିବ ମନ୍ଦିରେ ପାହାଡ଼େଶ୍ୱର ବାବାଙ୍କର ବିହାଘର ଲାଗି ଥାଲ ଉଠା ସାଙ୍ଗେ କନ୍ୟା ମାତା ପିତା ବଛା ହେଇଛେ। ଠିକ୍ ସେନ୍ତା ସହରର ବଡ଼ବଜାରନେ ଥିବା ଶୀତଲେଶ୍ୱର ବାବାଙ୍କର ମନ୍ଦିରେ କିଛି ଲୋକକୁ ନେଇକରି ଥାଲ ଉଠା ଆର୍ କନ୍ୟା ମାତା ପିତା ବଛା ହେଇଛେ। ଠାକୁରପଡ଼ାର ଗୁପ୍ତେଶ୍ୱର ବାବାଙ୍କର ମନ୍ଦିରେ ଭିଲ୍ ଥାଲ ଉଠା ସରିଛେ। ଇହାଦେ ନନ୍ଦପଡ଼ା, ଝାଡ଼ୁଆପଡ଼ା ଆର୍ ମୋଦିପଡ଼ା ଶିବ ମନ୍ଦିରେ କୋଭିଡ କଟକଣା ଭିତରେ ଥାଲ ଉଠା ଆର୍ କନ୍ୟା ମାତା ପିତା ବଛା କାର୍ଯ୍ୟକ୍ରମ ଚାଲିଛେ। ଆଜି ଆମର ଇନ ବୁଢ଼ାରଜା ମହାଦେବ ପାହାଡ଼େଶ୍ୱର ବାବାଙ୍କର ଥାଲ ଉଠା ପୂଜା ସମ୍ପନ୍ନ ହେଲା ଇହାଦେ। ଆଉ ଇ ବର୍ଷ ଆମେ ଚୟନ କରିଛନ୍, ଗଲା ବର୍ଷ ଯେ ବିହା କରିଥିଲେ ଜଗତ କିଶୋର ଦାନୀ, ସବିତା ଦାନୀ, ସେମାନେ ଇ ବର୍ଷ ବି କନ୍ୟାଦାନ କରବାର୍ ଲାଗି ତାଙ୍କୁ ସୌଭାଗ୍ୟ ଦିଆଯାଇଛି। ମା ବାବାଙ୍କର ଆଶୀର୍ବାଦରୁ ସେମାନେ ଇ ବର୍ଷ ଫିର୍ ପାର୍ବତୀ ବିହା କରବେ। ଏଥର ଯେହେତୁ କୋଭିଡ ମହାମାରୀ ସବୁଆଡ଼େ ଅଛି, ଏଣୁ ତାକୁ ଆଖି ଆଗରେ ରଖିକି ଆମେ ବହୁତ କମ୍ ଲୋକଙ୍କ ଭିତରେ ଏଇ ପର୍ବକୁ ପାଳନ କରୁଛୁ। ଏବଂ ଏହି ଦିନର ଉଦ୍ଦେଶ୍ୟ ହେଲା ଯେ ଆଜି ପାଣ୍ଠି ସଂଗ୍ରହ ହେବା କଥା, ସାହିରେ ଥାଳ ବୁଲିବା କଥା, କିନ୍ତୁ ଯେହେତୁ କୋଭିଡ ମହାମାରୀ ଅଛି, ଏ ଥାଳ ଆଉ ଆଜି ସାହିରେ ବୁଲିବ ନାହିଁ, ମନ୍ଦିର ସାମ୍ନାରୁ ସେଇଟା ବନ୍ଦ ହେଇଯିବ। ତେବେ ସମ୍ବଲପୁରର ଝାଡ଼ୁଆପଡ଼ାନେ କେନ୍ତା ଚାଲିଛେ ଥାଲ ଉଠା କାର୍ଯ୍ୟକ୍ରମ, ସେ ବାବଦେ ଅତକା ସୂଚନା ଦେବାର ଲାଗି ଆମର ସାଙ୍ଗେ ଯୋଡ଼ି ହେଇଛନ୍ ଆମର ସମ୍ବଲପୁର ବ୍ୟୁରୋ ଚିଫ୍ ସଞ୍ଜୟ ଜେନା। ସଞ୍ଜୟ, କରୋନା ମହାମାରୀ ଆସିଛେ, ହେଲେ ପରମ୍ପରା ରହିଛେ, ବିଧି ରହିଛେ। ସେ ହିସାବେ ଆଜି ଅକ୍ଷି ତୃତୀୟା ଦିନ ଶୀତଲ ଷଷ୍ଠୀ ଯାତ୍ରା ଲାଗି ଥାଲ ଉଠା କାର୍ଯ୍ୟକ୍ରମ ରହିଛେ। ଝାଡ଼ୁଆପଡ଼ାନେ କେନ୍ତା ଦେଖୁଛନ୍ କାର୍ଯ୍ୟକ୍ରମ? କରୋନାର ଯେନ୍ତା କି ଗାଇଡଲାଇନ ବି ମନା ହଉଥିବା ଆର୍ ଥାଲ ଉଠା କାର୍ଯ୍ୟକ୍ରମ ବି ଚାଲୁଥିବା। ଦେଖୁନ୍, ଏଥର କରୋନା କଟକଣା ଲାଗି ଗହଲ ଚହଲ ନାଇଁନ, ହେତ୍କି ଉତ୍ସାହ ନାଇଁନ। ବିଧି ରକ୍ଷା କରବା ଲାଗି ଯେନ୍ ଅକ୍ଷୟ ତୃତୀୟା ଦିନ ଥାଲ ଉଠାଏସି, ସେଇ କ୍ରମେ ଆଜ୍ ଥାଲ ଉଠାଏସି। ମୁଇଁ ଇହାଦେ ଅଛେ ଝାଡ଼ୁଆପଡ଼ା ଲୋକନାଥ ବାବାଙ୍କ ମନ୍ଦିର ଠାନେ। ଆପଣ ଦେଖୁନ୍, ଗହଲ ଚହଲେ ଫାଟି ପଡ଼ବା କଥା ଇହାଦେ। ଆପଣ ଦେଖୁନ୍, ଇହାଦେ କେହି ନାଇଁନ, ପୁରା ଫାଙ୍କା ଅଛେ। ଯେନ୍ କନ୍ୟା ମାତା ପିତା ଅଛନ୍ ଆର୍ ପୂଜାରୀ ଆଜ୍ଞା ଅଛନ୍, ମନ୍ତ୍ର ଚାଲିଛେ, ପୂଜା ଚାଲିଛେ, ଯେନ୍ ବିଧି ହିସାବରେ ହେବା କଥା ହେଟା ଚାଲିଛେ। ଆପଣ ଦେଖୁଛନ୍, ଏ ପୁରା ଲାଇଭ୍ ଚିତ୍ର ଆପଣ ଦେଖୁନ୍। ବର୍ତ୍ତମାନ ଯାହା ଚାଲିଛେ ମନ୍ତ୍ର ପାଠ ଭିତରେ ପୁରୋହିତଙ୍କର ବର୍ତ୍ତମାନ ପୂଜା ଚାଲିଛେ। ଆର୍ ଥାଲ ଉଠା ଯେନ୍ ପରମ୍ପରା ଅଛେ, ଫି ବଛର ଅକ୍ଷୟ ତୃତୀୟା ଦିନେ ଥାଲ ଉଠା ହେସି, ଆର୍ ଇତାର ସାଙ୍ଗେ କନ୍ୟା ମାତା ପିତା ଚୟନ କରାହେସି। ଇ ଦିନେ କନ୍ୟା ମାତା ପିତା କିଏ ହେବେ, ସେମାନଙ୍କୁ ଚୟନ କରାହେଇଛେ, ତାର ଉତ୍ତାରେ ସେମାନେ ବିହା ଲାଗି ତୟାରୀ କରିଥିସନ୍। ବାବଦେ କଥା ଲାଗମା, ଆମର ସାଙ୍ଗେ ଅଛନ୍ ଯାତ୍ରା କମିଟିର ଯେ ସଦସ୍ୟ, ବରିଷ୍ଠ ସଦସ୍ୟ ଅଛନ୍, ତାଙ୍କ କଥା ଲାଗମା। ଇଥର ପୁରା ଚିତ୍ର ବଦଲି ଯାଇଛେ। ଗହଲ ଚହଲ ନାଇଁନ, ଖାଲି ବିଧି ହିସାବରେ ବିଧି ରକ୍ଷା କରବା ଲାଗି ଯାହା ପ୍ରକ୍ରିୟା ଚାଲିଛେ, କାଣା କହେବେ? ଦେଖୁନ୍, ଗତ ବର୍ଷ ବି ଆମେ ବିଧି ରକ୍ଷା କରିଥିଲୁ କରୋନା ପାଇଁ, ଆଉ ଏ ବର୍ଷ ବି ବିଧି ରକ୍ଷା କରୁଛୁ, ଯୋଉଟାକି ଯେନ୍ ଜିନିଷ ନାଇଁ ହେଲେ ନାଇଁ ଚଲେ, ସେ ଜିନିଷ କରାହଉଛି। ଏଇଟା ଆଜି କନ୍ୟା ମାତା ପିତା ଚୟନ କରାହେଲା। ତେରୁ ଆମର ଯେନ୍ଟା ପାଣ୍ଠି ସଂଗ୍ରହ ଆରମ୍ଭ ହେସି, ଥାଲ ଉଠା କାର୍ଯ୍ୟ, ଯୋଉଟା କହେସୁ ଆମେ ଥାଲ ଉଠବା। ଇହାଦେ ପଡ଼ାର ବିଭିନ୍ନ ଘରକୁ ଯାଇକରି କିଛି ବରିଷ୍ଠ ସଦସ୍ୟ ଦୁଇ ଚାରି ଜଣ, ମନ୍ଦିର ପୂଜକ ଯାଇକରି ପାଣ୍ଠି ସଂଗ୍ରହ କରିବେ। ଏଟା କନ୍ୟା ମାତା ପିତା କିଏ ହେଇଛନ୍ ଏଇଥର ଝାଡ଼ୁଆ? ଏଇ ବର୍ଷ ଆମର ପାଖରେ ଦୁଇ ତିନିଟା ଦମ୍ପତି ଥିଲେ। ଆଉ ଏଥର ଝାଡ଼ୁଆପଡ଼ାର ବସୁଦେବ ଚିଙ୍ଗରା, ତାଙ୍କର ପତ୍ନୀ ଯଜ୍ଞଶ୍ରୀ ଚିଙ୍ଗରା ଏଥର କନ୍ୟା ମାତା ପିତା ହେବେ। ଆଉ ବର ମାତା ପିତା ତ ଆମର ପରମାନେଣ୍ଟ ଯେନ୍ଟା ଅଛନ୍, ଆମର ସୁପକାର ଆଉ ତାଙ୍କ ଅମୀୟ ସୁପକାର ସେମାନେ। ଆପଣ ଦେଖୁନ୍, କ୍ୟାମେରା ପର୍ସନ କହେମି ସେ ଦେଖାଇବେ। ଆପଣ ଦେଖୁନ୍, ମନ୍ଦିର ଭିତରେ ଇହାଦେ ଚାଲିଛେ, ପୂଜା ଅର୍ଚ୍ଚନା ଚାଲିଛେ, ଯେନ୍ ବିଧି ହିସାବରେ ହବା କଥା, ବିଧି ହିସାବରେ ମନ୍ଦିର ବାହାରେ ଯାହା ପୂଜା ଅର୍ଚ୍ଚନା ଚାଲିଛି, ପୁରୋହିତ ଆଜ୍ଞା ପୂଜା କରୁଛନ୍। ଭିତରେ କନ୍ୟା ମାତା ପିତା ଯିଏ ହେବେ ଏଥର, ସେମାନେ ଆସି ପହଞ୍ଚିଛନ୍। ଆର୍ ଯେନ୍ ପରମ୍ପରା ଅଛେ, ପରମ୍ପରା ହିସାବରେ ସବୁ କିଛି ଚାଲିଛେ। ମୁଁ କ୍ୟାମେରା ପର୍ସନ କହିବି ଟିକେ ପାଖକେ ଆସିବେ, ଦେଖାଇବେ। ଆଳତି ହଉଛି ସିଧାସଳଖ ଦୂରରୁ ଆପଣ ଦେଖୁନ୍, ମନ୍ଦିର ଭିତରେ ଏଛେନ୍ ମହାପ୍ରଭୁ ଲୋକନାଥ ବାବାଙ୍କର ବର୍ତ୍ତମାନ ଆଳତି ହଉଛି। ଆଳତି ଉତାରୁ ଏ ଯେନ୍ ଥାଲ୍ ଉଠବା, ଥାଲ୍ ଉଠ ଯେନ୍ ପରମ୍ପରା ଅଛି, ଫି ବଛର ଯେନ୍ ପରମ୍ପରା ଅଛି, ଥାଲ୍ ଉଠବା, ଥାଲ୍ ଉଠା ହବା ଉତାରୁ କନ୍ୟା ମାତା ପିତା ସେମାନେ ତୟାର ଥି ଲାଗବେ। ଯେ ଅଛନ୍ ଆଉ ଜଣେ ବରିଷ୍ଠ ସଦସ୍ୟ, ତାଙ୍କ କଥା ଲାଗମା। ଇଥର ପୁରା ଛିନା ଛିନା ଲାଗୁଛି, ବହୁତେ କମ୍ ଲୋକ ଅଛନ୍। କେଭେ ଏନ୍ତା ନାଇଁ ହେଇଥି, ଆଗର ବର୍ଷ ବି ଏନ୍ତା ହେଇଥିଲା ହେଲେ ଗୋଟେ ରକମର ହେଇଥିଲା, କିନ୍ତୁ ଏଥର ତ ପୁରା କରୋନା ଯେନ୍ତା ଚାପିଛେ, ତ ଏଥର ପୁରା କଟକଣା ଭିତରେ କରାହଉଛି। ଆମେ ଏଥର ସରକାରଙ୍କର ବିଭିନ୍ନ ଯେନ୍ ଗାଇଡ଼ଲାଇନ୍ ଅଛେ, ତାକେ ମାନିକରି ସବୁ ଜିନିଷ କରୁଛୁଁ। ଆପଣ ଜାଣିଥିବେ, ଦେଶର ଅବସ୍ଥା ଇହାଦେ ବହୁତ ସାଂଘାତିକ ପରିସ୍ଥିତିରେ ଦେଇ ଗତି କରୁଛେ। ଆଉ ହେଥିର୍ ଲାଗି ଆମେ ଜଷ୍ଟ ବିଧି ରକ୍ଷା କରବାର୍ ଲାଗି କାର୍ଯ୍ୟକ୍ରମଟା କରୁଛୁଁ, ଆଜି ଅକ୍ଷୟ ତୃତୀୟା ଥାଲ୍ ଉଠା କାର୍ଯ୍ୟକ୍ରମଟା। ଆଉ ଆମେ ସବୁ ସଭ୍ୟମାନଙ୍କୁ ବି ମନା କରୁଛୁଁ ସେମାନେ ଆସବାର୍ ଲାଗି। ଖାଲି କନ୍ୟା ପିତାଙ୍କ ପରିବାର ଆସିଛନ୍ ଆଉ ପଣ୍ଡିତ ଅଛନ୍ ଇନ, କାର୍ଯ୍ୟକ୍ରମଟା ଏକଦମ ଜଲ୍ଦି ସମାପନ ହେଇଯିବା। ଆପଣ ଦେଖୁନ୍, ସିଧାସଳଖ ଦୂରରୁ ସିଆଡ଼େ ଆଳତି ହଉଛି, ମହାପ୍ରଭୁଙ୍କ ଠାନେ ଆଳତି ହଉଛି। ତାରୁ ଯେ କନ୍ୟା ମାତା ପିତା ଅଛନ୍, ସେମାନେ ତୟାର ଥି ଲାଗବେ। ହେଲେ ଇଥର ଫି ବଛର ବାଗି ଇଥର ହେତ୍କି ଉତ୍ସାହ ନାହିଁ, ଗହଲ ଚହଲ ନାହିଁ, ଖାଲି ବିଧି ରକ୍ଷା କରବାର୍ ଲାଗି। ହଁ ସଞ୍ଜୟ, ଆମେ ବି ଦେଖୁଛୁଁ ସବୁ ବଛର ମେତାର ଯେନ୍ତା ଗହଲ ଚହଲ ହେସି, ଗୁଟେ ଜାକଜମକ ଥି ଥାଲ ଉଠା କାର୍ଯ୍ୟକ୍ରମ ହେସି, ଏ ବଛର କରୋନା ମହାମାରୀ ସବୁକେ ବନ୍ଦ କରିଦେଇଛେ। ହାତ ଗଣତି କିଛି ଲୋକ ଭିତରେ ହିଁ ଭଗବାନର ସବୁ ବିଧି ଚାଲିଛେ। ଆଉ ଆମେ ଆଶା କର୍ମା କି କରୋନା ମହାମାରୀକେ ନଜର ଥି ରଖିକିରି ବିଧି ହିସାବେ, ପରମ୍ପରା ହିସାବେ ସବୁ କାର୍ଯ୍ୟକ୍ରମ ହଉ ବୋଲିକିରି। ବହୁତ ବହୁତ ଧନ୍ୟବାଦ ସଞ୍ଜୟ, ଆପଣଙ୍କର ସବୁ ସୂଚନା ଲାଗି। ଆଜ୍ ଅକ୍ଷୟ ତୃତୀୟା ଦିନେ ପହଲା କରି ନିଜର ଖେତେ ଧାନ ବୁନି ହଲ୍ ଜୁତିଥିସନ୍ ଚାଷୀ। ଫି ବଛର ବଡ଼ା ଜାକଜମକ ଥି ଇ ତିହାର ମନା ହଉଥିଲା ବେଲକି ଇ ବଛର କରୋନା ଲାଗି ବଲାଙ୍ଗୀର ଜିଲ୍ଲାନେ ସାଧା ସିଧା ମନା ହଉଛେ। ପରମ୍ପରା ରଖବା ଲାଗି କମ୍ ଚାଷୀ ଖେତକେ ଯାଇକରି ଅଖି ମୁଠି ଅନୁକୂଳ କରିଛନ୍। ବଲାଙ୍ଗୀର ଜନକପୁର ଗାଁନେ କେନ୍ତା ଥିଲା ଅକ୍ଷୟ ତୃତୀୟା ଦିନେ ମାହୋଲ, ସେ ନେଇକରି ଅତକା ସୂଚନା ଦେଉଛନ୍ ଆମର ପ୍ରତିନିଧି ଘଟେଶ୍ୱର ମିଶ୍ର। ଯେନ୍ ଚାଷୀମାନଙ୍କର ପାଞ୍ଚଟା ପରବ୍ ରହିଛେ, ସେ ଭିତରେ ଆଜି ହଉଛେ ଆଦ୍ୟ ପର୍ବ କୁହାଯାଏସି, ଯେନ୍ଟାକି ପହେଲା ପରବ୍ ଅକ୍ଷି ତୃତୀୟା ଦିନ ଅକ୍ଷି ମୁଠି କରିକରି ଚାଷ୍ କାମକେ ଆରମ୍ଭ କରିଥିସନ୍। ଯେହେତୁ ଇଥର କରୋନା କଟକଣା ରହିଛେ, ଆପଣ ଦେଖିପାରୁଥିବେ, ଆମେ ଅଛୁଁ ବଲାଙ୍ଗୀର ଉପକଣ୍ଠ ଯେନ୍ ଗୁଟେ ଅଛେ, ଜନକପୁର ଗାଁରେ ଅଛୁଁ। ଇ ଗାଁରେ କେନ୍ତା ଫିକା ଫିକା ଲାଗୁଛେ ଅକ୍ଷି ତୃତୀୟା। ଆଜିର୍ ଦିନ ନାହେଲେ ଜାକ୍ ଜମକରେ କୀର୍ତ୍ତନ ଫୀର୍ତ୍ତନ କରିକରି ସବୁ ଶୋଭାଯାତ୍ରା ବାହାରସି, ତାରପରେ ଯାକି ଅକ୍ଷି ମୁଠି ମୂଲ ହେସି। କିନ୍ତୁ ଯେହେତୁ ପରମ୍ପରା ରହିଛେ, ପରମ୍ପରାକେ ବଞ୍ଚାବାର୍ ଲାଗି ଗାଁର ମୁଖିଆ ଯେ ଅଛନ୍, ସେ ନିଜେ ଆଜି ପାଲନ କରିଛନ୍ ଅକ୍ଷି ତୃତୀୟାକେ, କମ୍ ଲୋକକେ ନେଇକରି, ସୋସିଆଲ ଡିଷ୍ଟାନ୍ସ କରିକରି, କଟକଣା ମାନିକରି। ତାକର ସାଙ୍ଗେ ସିଧାସଳଖ ଆଲୋଚନା କର୍ମା। ଆଜ୍ଞା, କେନ୍ତା କରୋନା କଟକଣା ଭିତରେ କେନ୍ତା ହିସାବେ ପାଲନ କରୁଛନ୍ ଆପଣ? ଚାଷୀମାନଙ୍କର ଏଟା କେନ୍ତା ପରବଟେ, ଆର୍ ଆଗରୁ କେନ୍ତା କରୁଥିଲେ? ଇଟା ଆମର୍ ଲାଗି, ଚାଷୀମାନଙ୍କର ଲାଗି ଗୁଟେ ବହୁତ ବଡ଼ ପର୍ବ। ଯେହେତୁ ଇ ଦିନରେ ଆମେ ଚାଷୀମାନେ ଧାନ ମୁଠି କରସୁଁ, ଆଉ ଧାନ ମୁଠି ଯେତେବେଲେ ଆରମ୍ଭ କରସୁଁ, ଫସଲଟା ଅକ୍ଷୟ ହେଇକରି ହେବା ବୋଲିକରି ଆମେ ଆହ୍ୱାନ କରସୁଁ ଲକ୍ଷ୍ମୀ ନାରାୟଣକେ, ମା ମାଟି ମାକେ ଆଉ ଗୋ ମାତାଙ୍କୁ। ଧାନ ଆମର ଲକ୍ଷ୍ମୀଙ୍କୁ ଆହ୍ୱାନ କରିକି ଆମେ ଧାନକେ ଯେନ୍ ଏଠାନ ବୁନସୁଁ, ବୁନଲା ପରେ ଆମେ ଚାଷୀ ଆମେ ନିଜକେ ଟିକେ ସନ୍ତୋଷ ମନେ କରସୁଁ ଯେ ଇ ବର୍ଷ, ଆଉ ଭଗବାନକେ ମାଗସୁଁ ଯେ ଇ ବର୍ଷ ଧାନ ଟିକେ ବହୁତ ଭଲ୍ ହଉ, ଆମେ ବି ଜିଇମୁ ଆର୍ ଲୋକକେ ବି ଜିଆମୁ। ଆଜି କାଁ ବୋଲିକରି ମାଟି ମାକେ ଜଣାଲେ, ଲକ୍ଷ୍ମୀ ନାରାୟଣ କାଁ ବୋଲି ଜଣାଲେ, କାଁ କାଁ ବୋଲି କହିଲେ ଭଗବାନକେ? ଆଜ୍ଞା, ଆମେ ତ ଚାଷୀ ଆଜ୍ଞା, ଇଟା ହଉଛେ ଆମର୍ ମୁଖ୍ୟ ପର୍ବ। ଆମର୍ ଚାଷର ପାଞ୍ଚଟା ପର୍ବ ଅଛେ ଆଜ୍ଞା। ମୁଖ୍ୟ ପର୍ବ ହଉଛେ ଆଜିକା ଅକ୍ଷି ମୁଠିଟା। ଅକ୍ଷି ମୁଠି ଯଦି ବାହାରବା, ଆମେ ଧାନ ଯେତେବେଲେ ବୁନସୁଁ, ଆମର୍ ବସୁମତୀ ମାତାକେ ଆମେ ପହଲା ସ୍ମରଣ କରସୁଁ ଯେ ଆମର୍ ଇ ମାଟିରୁ ଭଲ୍ ଉତ୍ପାଦନ ହେବା ଶସ୍ୟ ବୋଲିକି ସେଟା ଆମର୍ ଭାବନା ଥିସି। ଆର୍ ସେଟା ବି କହେସୁଁ। ଆର୍ ଭଗବାନକେ ବି ଆମେ ସ୍ମରଣ କରସୁଁ ଯେ ଇ ବର୍ଷ ଭଲ୍ ଇନ୍ଦ୍ର ବର୍ଷା କରୁ, ଭଲ୍ ଫସଲ୍ ପାଏମୁ, ସେଟା ଆମେ କହିଥିସୁଁ। ଆରୁ ଆମେ ସେ ଯେନ୍ ପରମ୍ପରା ଯେନ୍ ଅଛେ, ସେ ପରମ୍ପରାକେ ମାନିକରି ଆମେ ଇ କାମଟା କରୁଛୁଁ। ହଲିଆ ଗୀତ୍ କେନ୍ତା ଗାଏସନ୍, ଟିକେ ଆମକୁ ଗୀତ ଟିକେ ଶୁନଉନ୍। ଆଜ୍ଞା। ଏ ପାନି ତ ବରସିବୁ ରେ ନ କରିବୁ ଗା ଝରି, ଶ୍ରୀରାମ ଯାଇଛନ୍ତି ମାୟା ତ ମୃଗ ମାରି ହୋ। ଏ ମାୟାରେ ମୃଗ ମାରୁ ମାରୁ ରାମ ଗା ପାଇଲେ ଅବସ୍ଥା। ଦୁଆରେ ଡେରିଲେ ଧନୁ ଯେବେ ଗା କୋଦଣ୍ଡ, ଆର ଜଲତ ଦିଅ ସୀତା ଗୋ। ଏ କରୁଣା ଆସିଗଲା ବୋଲି ଆମର ଭାରି ଚିନ୍ତା, ନହେଲେ ଆମେ ମଜା ମଜଲିସରେ ଗୀତ ଗାଉଥିତା ହୋ। ଚାଷୀ ଗୁଟେ ଆଶା ରଖିଛନ୍ ଯେ ଚାଷ୍ ଇଥର ଠିକ୍ ଠାକ୍ ହେବା ବୋଲିକରି ଗୁଟେ ଆଶା ରଖିଛନ୍। ଆର୍ କରୋନା ମହାମାରୀ ବି ବହୁତ ଜଲ୍ଦି ଇନୁ ଦୂରେଇ ଯିବା ବୋଲିକରି ସେମାନେ ଭଗବାନକେ, ମାଟି ମାତାକେ ପ୍ରାର୍ଥନା କରିଛନ୍। ବଲାଙ୍ଗୀରନୁ କ୍ୟାମେରା ପର୍ସନ କରୁଣାକର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି। ଆଏଜ୍ ହେଉଛେ ପବିତ୍ର ଅକ୍ଷି ତୃତୀୟା। ଫି ବଛର ଚାଷ୍ କାମ ଲାଗି ଆଏଜ୍ ହେଉଛେ ଶୁଭ୍ ଦିନ। ସେଥିଲାଗି ସବୁ ଚାଷୀ ତାର୍ ନିଜର ଚାଷ୍ ଜମିକେ, ବଲଦ୍ ଆର୍ ଚାଷ୍ କାମନେ ବ୍ୟବହାର ହେଉଥିବାର ସାମାନକେ ପହିଲେ ପୂଜା କରିଥାଏସନ୍। ଖେତେ ଧାନ୍ ବିହନ ବୁନି ହଲ୍ ଚଲାସନ୍। ଆଜିର୍ ଦିନେ ପହେଲା କରି ଧାନ୍ ବୁନି ହଲ୍ ଚଲାଲେ ରୋଗ୍ ପୋକ୍ ନାଇଁ ଲାଗିକରି ଧାନ୍ ଫସଲ୍ ଭଲ୍ ହିସାବେ ଅମଲ୍ କରବାର୍ ବିଶ୍ୱାସ ରହିଛେ। ସେଥିଲାଗି ଅକ୍ଷି ତୃତୀୟାନେ ଚାଷ୍ କାମ ମୂଲ୍ କରିଛନ୍ ଚାଷୀମାନେ। ନିଜ ନିଜର ଚାଷ୍ ଜମିନେ ବିଧି ହିସାବେ ପୂଜା କରି ଆଏଜ୍ ଚାଷ୍ କାମ ମୂଲ୍ କରିଛନ୍। ଆଜି ଆମର୍ ଚାଷୀ ଭାଇମାନଙ୍କର ଅକ୍ଷୟ ତୃତୀୟା ବୋଲସୁଁ। ଆଜି ଅଖି ମୁଠି ଦେସୁଁ। ପ୍ରତ୍ୟେକ ପରିବାରରେ ରାତି 3 ବଜେ ଆମେ ଆମର୍ ଘରରୁ ନିଜର୍ ବିହନକେ ନେଇକରି କେହି ନେଇ ଦେଖବେ, ସେ ସମୟରେ ଆମେ ଆମର୍ ଜମିନ୍ ତି ପହେଲା ବିହନ ଆଜି ବୁନସୁଁ। ଆଜି ବହୁତ ଅକୁହା ପୁଛା ଗୁଟେ ବଢ଼ିଆ ଜୋକ୍ ହେ। ରାଜ୍ୟର 10 ଜିଲ୍ଲାନେ ସଂକ୍ରମଣ ସ୍ଥିର ଅଛେ, ନାହେଲେ କମବାନେ ଲାଗିଛେ। ଆଜ୍ ପ୍ରେସ୍ ମିଟ୍ନେ ଇ ସୂଚନା ଦେଇଛନ୍ ମୁଖ୍ୟ ଶାସନ ସଚିବ ସୁରେଶ ମହାପାତ୍ର। ସେ କହିଛନ୍, ଗଲା 10 ଦିନ ହେଲା ଲକଡାଉନରେ ଅଛୁ, ଆର୍ ଇତାର ପ୍ରଭାବ 10ଟା ଜିଲ୍ଲାନେ ଦେଖବାର୍କେ ମିଲିଛେ। ଇ ଜିଲ୍ଲାମାନକେ ପଜିଟିଭ ରେଟ୍ ଥିର୍ ହେଇକରି ଅଛେ, ନାହେଲେ କମବାନେ ଲାଗିଛେ। ଖାସ୍ କରି ମୂଲ୍ନୁ ଏତକା ପ୍ରଭାବିତ ହେଇଥିବାର ପଶ୍ଚିମ ଓଡ଼ିଶାନେ କମୁଛେ ବୋଲିକରି କହିଛନ୍ ମୁଖ୍ୟ ଶାସନ ସଚିବ। ତେବେ ଲକଡାଉନ ସାଙ୍ଗେ କୋଭିଡ ଗାଇଡଲାଇନକେ କଡ଼ାକଡ଼ି ହିସାବେ ପାଲନ କରବାର୍କେ ସେ ଫେର୍ ଥରେ ଅନୁରୋଧ କରିଛନ୍। ଯେଉଁ ପଜିଟିଭିଟି ରେଟ୍ ଗତ 2 ସପ୍ତାହରେ ଯଦି ଦେଖାଯାଏ, ତାହେଲେ ପ୍ରାୟ 10ଟି ଜିଲ୍ଲାରେ ଆମେ ଯାହା ଦେଖୁଛୁ, ପଜିଟିଭିଟି ରେଟ୍ ପ୍ରାୟ ସମାନ ସ୍ତରରେ ଅଛି ବା କିଛି କିଛି ଜିଲ୍ଲାରେ ଧୀରେ ଧୀରେ କମିବାକୁ ଆରମ୍ଭ କରିଛି। ବିଶେଷତଃ ଓଡ଼ିଶାର ପଶ୍ଚିମାଞ୍ଚଳରେ ଯେଉଁ ଜିଲ୍ଲା ସବୁ ଅଛି, ଯେଉଁଠି ପ୍ରଥମେ କୋଭିଡ଼ ସଂକ୍ରମଣ ଆରମ୍ଭ ହୋଇଥିଲା ଛତିଶଗଡ଼ ସାଇଡ଼ରୁ, ସେସବୁ ଜିଲ୍ଲାମାନଙ୍କରେ ଆମର ପଜିଟିଭିଟି ରେଟ୍ ପ୍ରାୟ ଷ୍ଟାଗନାଣ୍ଟ ରହିଛି, ସେମ୍ ଲେଭେଲରେ ରହିଛି ବା ଧୀରେ ଧୀରେ କମିବାକୁ ଆରମ୍ଭ ହେଉଛି। ତା ଛଡ଼ା ଓଡ଼ିଶାର ଅନ୍ୟ ପ୍ରାନ୍ତରେ ଯେଉଁ ଜିଲ୍ଲା ସବୁ ଅଛି, ସେଇ ଜିଲ୍ଲାରେ ମଧ୍ୟ ଗୋଟେ ଦୁଇଟା ଜିଲ୍ଲାରେ ମଧ୍ୟ ସେଭଳିଆ ସିଚୁଏସନ୍ ଅଛି। ଯେମିତି ଆମର ଭଦ୍ରକ, ବଲାଙ୍ଗୀର, ଦେବଗଡ଼, ଗଜପତି, ଝାରସୁଗୁଡ଼ା, କଳାହାଣ୍ଡି, ନବରଙ୍ଗପୁର, ନୂଆପଡ଼ା, ସମ୍ବଲପୁର ଏବଂ ସୁନ୍ଦରଗଡ଼, ଏସବୁ ଜିଲ୍ଲାମାନଙ୍କରେ ଯେଉଁ ପଜିଟିଭିଟି ରେଟ୍ ବର୍ତ୍ତମାନ ସମାନ ଅବସ୍ଥାରେ ଅଛି ବା ଧୀରେ ଧୀରେ କମିବାକୁ ଆରମ୍ଭ କରିଛି କେତୋଟି ଜିଲ୍ଲାରେ, ଏହା ଆମ ପାଇଁ ଆଶ୍ୱସ୍ତିର କାରଣ। ଏବଂ ଆମେ ଆଶା କରୁଛୁ ଏ ଯେଉଁ ଲକଡାଉନ୍ ବର୍ତ୍ତମାନ କଣ୍ଟିନ୍ୟୁ କରୁଛି, ୟାର ଆହୁରି ଭଲ ଇଫେକ୍ଟ ଆମେ ଫ୍ୟୁଚରରେ ପାଇବା। ସେନ୍ତା ରାଜ୍ୟନେ କରୋନା ସ୍ଥିତିର ମୁକାବଲା ଲାଗି ଗଠନ ହେଇଛେ ଗୁଟେ ହାଇ ଲେଭଲ ଆଡଭାଇଜରୀ କମିଟି। ଇ ସୂଚନା ଦେଇଛନ୍ ମୁଖ୍ୟ ଶାସନ ସଚିବ ସୁରେଶ ମହାପାତ୍ର। ବିଶିଷ୍ଟ ଚିକିତ୍ସା ବିଜ୍ଞାନୀ ଡାକ୍ତର ଶ୍ରୀନାଥ ରେଡ୍ଡୀଙ୍କର ଅଧ୍ୟକ୍ଷତାନେ ଇ କମିଟି ଗଠନ ହେଇଛେ। କମିଟିନେ ବହୁତଟେ ଉନିହା ଡାକ୍ତର, ବୈଜ୍ଞାନିକ ସଦସ୍ୟ ଭିଲ୍ ଥିବାର ସୂଚନା ଦେଇଛନ୍ ମୁଖ୍ୟ ଶାସନ ସଚିବ। ତାର ସାଙ୍ଗେ ଡାକ୍ତର ଦେବୀ ସେଠୀ, ରମାକାନ୍ତ ପଣ୍ଡା କମିଟିନେ ରହିଥିବାର ବେଲକେ ଡିଏମ୍ଇଟିର କମିଟିର ଆବାହକ କରିଛନ୍। ରାଜ୍ୟନେ କରୋନା ପରିଚାଳନା ନେଇକରି କମିଟି ସରକାରକୁ ଆଡଭାଇସ୍ ଦେବେ। ଟିକାକରଣକେ କେନ୍ତାକରି ଭଲସେ କରାଯିବା, ସେ ନେଇକରି କମିଟି ଅନୁଧ୍ୟାନ କରିକରି ରାଜ୍ୟ ସରକାରଙ୍କୁ ଆଡଭାଇସ୍ ଦିଆଯିବା। ଫେର୍ ଥରେ ଥାର୍ଡ ଲହର ଆସୁଥିବାନୁ ସେ ଦିଗେ ଗୁରୁତ୍ୱ ଦିଆଯାଇକରି ପରାମର୍ଶ କମିଟି କାମ କରବା ବୋଲିକରି ସିଏସ୍ କହିଛନ୍। କମିଟି ଯେନ୍ ସବୁ ପରାମର୍ଶ ଦେବେ, ସେ ହିସାବେ ରାଜ୍ୟ ସରକାର ପଦକ୍ଷେପ ନେବେ। ରାଜ୍ୟନେ ଦିନେ ଥି କରୋନା ଲାଗି 21 ଜଣଙ୍କର ଜୀବନ ଯାଇଛେ। ଖୋର୍ଦ୍ଧା ଜିଲ୍ଲାନୁ ସବୁନୁ ଏତକା ଚାର୍ ଆର୍ ଅନୁଗୁଳନୁ ତିନ୍ ଜଣଙ୍କର ଜୀବନ ଯାଇଥିବାର ସୂଚନା ରହିଛେ। କଳାହାଣ୍ଡି, କେନ୍ଦ୍ରାପଡ଼ା, ସୁନ୍ଦରଗଡ଼, ପୁରୀ ଆର୍ ରାୟଗଡ଼ା ଜିଲ୍ଲାନୁ ଦୁଇ ଜଣଙ୍କର କରୋନା ଜୀବନ ନେଇଛେ। ବୌଦ୍ଧ, ଗଜପତି, କୋରାପୁଟ ଆର୍ ନୂଆପଡ଼ାନୁ ଛନେ ଲେଖା କରୋନା ଥି ଜୀବନ ହାରିଥିବାର ସୂଚନା ରହିଛେ। ଇତାର ସାଙ୍ଗେ ଗଲା 24 ଘଣ୍ଟା ଭିତରେ ରାଏଜନେ 11,805 ପଜିଟିଭ ବାହାରିଛନ୍। ପଶ୍ଚିମ ଓଡ଼ିଶାର ସୁନ୍ଦରଗଡ଼ ଜିଲ୍ଲାନୁ 1209, ସମ୍ବଲପୁରନୁ 553, ବରଗଡ଼ନୁ 421, କଳାହାଣ୍ଡିନୁ 377, ବଲାଙ୍ଗୀରନୁ 358, ଝାରସୁଗୁଡ଼ାନୁ 327, ନୂଆପଡ଼ାନୁ 307, ବୌଦ୍ଧନୁ 246, ସୁବର୍ଣ୍ଣପୁର ଜିଲ୍ଲାନୁ 214, ଦେବଗଡ଼ନୁ 109 ନୂଆ କେସ୍ ବାହାରିଛେ। ଇତାକେ ମିଶେଇକରି ରାଏଜନେ କରୋନା ଆକ୍ରାନ୍ତଙ୍କର ସଂଖ୍ୟା 6,00,492କେ ବଢ଼ିଛେ। ସେନ୍ତା ଆକ୍ଟିଭ କେସ୍ ରହିଛେ 1,06,471 ଆର୍ 4,91,674 ଜଣ ଭଲ୍ ହେଇସାରଲେନ। ଇଆଡ଼େ ଯେ ଜେଲ୍‌ନେ କାୟା ବିସ୍ତାର କରୁଛେ କରୋନା। ଝାରସୁଗୁଡ଼ା ସବ୍ ଜେଲ୍‌ର 68 ଅନ୍ତେବାସୀ କରୋନା ରୁଗେ ପଡ଼ିଛନ୍। ଜେଲ୍‌ନେ ଥିବାର 282 ଅନ୍ତେବାସୀଙ୍କର ଚାରଟା ଖେପେ ସ୍ୱାବ୍ ନିଆ ହେଇଛେ। ଇମାନଙ୍କର ଭିତରୁ 68 ଜଣଙ୍କ ରିପୋର୍ଟ ପଜିଟିଭ ଆସିଛେ। ପଜିଟିଭ ଆସିଥିବାର ଅନ୍ତେବାସୀଙ୍କୁ ଦୁଇଟା ୱାର୍ଡନେ ଆଇସୋଲେସନରେ ରଖାଯାଇଥିବାର ଜେଲର କହିଛନ୍। ଆମର 282 କଲେକ୍ସନ ହେଇଥିଲା ସ୍ୱାବ୍, ଆଉ 68 ପଜିଟିଭ ବାହାରିଛନ୍। ସେମାନେ ସବୁ ଏସିମ୍ପଟୋମେଟିକ। ସେମାନଙ୍କୁ ହେଲ୍ଥ କିଟ୍ ଦିଆହେଇଛି ସମସ୍ତଙ୍କୁ। ତାଙ୍କୁ ଆଇସୋଲେଟ୍ କରିକି ରଖାହେଇଛି ଜେଲ୍ ଭିତରେ। 100 କାପାସିଟି ୱାର୍ଡ ଦୁଇଟାରେ ରଖାହେଇଛି। ବରଗଡ଼ ଜିଲ୍ଲାନେ ବଢ଼ବାନେ ଲାଗିଛେ କରୋନା ଆକ୍ରାନ୍ତଙ୍କର ସଂଖ୍ୟା। ଫି ଦିନିଆ ନୂଆ ନୂଆ କେସ୍ ଇହାଦେ ମୋଟ ଦୁଖାନ ବନିଛେ। ତେବେ ଆକ୍ରାନ୍ତଙ୍କର ଭିତରେ ଅଏତକା ଛୋଟ ଛୁଆ ଥିବାନୁ ଇଟା ଇହାଦେ ଅଏତକା ଚିନ୍ତା ବଢ଼ଉଥିବାର କହିଛନ୍। ଜିଲ୍ଲାନେ ଇହାଦେ 3000ନୁ ଅଏତକା ଆକ୍ଟିଭ କେସ୍ ରହିଛେ। ସେଥିର୍ ଭିତରୁ ଗଲା 2 ଦିନ ଭିତରେ 30ନୁ ଅଏତକା ଛୁଆ ଆକ୍ରାନ୍ତ ହେଇଥିବାର ଜଣା ପଡ଼ିଛେ। ହେଥିର୍ ଲାଗି ଇହାଦେ ଇ ନେଇକରି କଡ଼ାକଡ଼ି ପଦକ୍ଷେପ ସାଙ୍ଗେ ସଚେତନ ହେବାର୍କେ ପ୍ରଶାସନ ଅଣ୍ଟା ଭିଡ଼ିଛେ। ଗାଁ ଅଞ୍ଚଳମାନକେ ଲୁକ୍‌କୁ ସଚେତନ କରାଯାଉଛେ। ନିଜର ଛୁଆର ଯତନ ନେବାର ଉପରେ ଅଏତକା ଗୁରୁତ୍ୱ ଦିଆଯାଉଛେ। କେନ୍ତା ସଂକ୍ରମଣନୁ ଛୁଆମାନକୁ ଦୂରେ ରଖାହେବା, ସେ ନେଇକରି ପରିବାର ଲୋକ୍ ବେଶ ଧ୍ୟାନ ଦେବାର୍କେ ପ୍ରଶାସନ ତରଫୁ ନିବେଦନ କରାହଉଛେ। ଛୋଟ ପିଲାମାନଙ୍କର ଏବଂ ବିଶେଷ କରିକି ଯେଉଁମାନେ ବୟୋଜ୍ୟେଷ୍ଠ ବ୍ୟକ୍ତି ଅଛନ୍ତି, ତାଙ୍କୁ ସ୍ପେଶିଆଲ କେୟାର କରିବା ପାଇଁ ଡୋର୍ ଟୁ ଡୋର୍ ଆମର ଭିଜିଟ୍ କରୁଛନ୍ତି। ଆରଆରଟି ଟିମ୍ ଅଛନ୍ତି, ଆଶା, ଅଙ୍ଗନବାଡ଼ି ଏବଂ ସେଇ ଗାଁର ଭଲେଣ୍ଟିୟର ଅଛନ୍ତି। ତ ବିଶେଷ କରି ଛୋଟ ପିଲା, ଗର୍ଭବତୀ ମହିଳା ଏବଂ ବୟୋଜ୍ୟେଷ୍ଠ ବ୍ୟକ୍ତି ଅଛନ୍ତି, ତାଙ୍କୁ ସ୍ପେଶିଆଲ କେୟାର ଏବଂ ଦେବା ପାଇଁ ମଧ୍ୟ ବ୍ୟବସ୍ଥା କରାହେଉଛି ଏବଂ ଆୱେରନେସ୍ ମଧ୍ୟ କରାହେଉଛି କି ସେମାନେ ଯାହା କୋଭିଡ୍ ଆପ୍ରୋପ୍ରିଏଟ୍ ବିହେଭିୟର ଅଛି, ସେମାନେ ପାଳନ କରନ୍ତୁ ଏବଂ ଯଥାସମ୍ଭବ କିଛି କାମ ନଥିଲେ ଘରକୁ ବାହାର କରନ୍ତୁ ନାହିଁ ଏବଂ ଛୋଟ ପିଲାମାନଙ୍କୁ, ବୟୋଜ୍ୟେଷ୍ଠମାନଙ୍କୁ ଟିକେ ଯତ୍ନ ନିଅନ୍ତୁ। ଆମେ ହଁ, କରୋନାର ଏଇ ଦ୍ୱିତୀୟ ଲହର, ଆମର ଶିଶୁମାନେ ବି ମଧ୍ୟ ଏଥିରୁ ବାଦ୍ ପଡ଼ି ନାହାନ୍ତି। ଆମେ ଯାହା ବି ଆମର ସଂକ୍ରମିତ ହାର ଦେଖୁଛୁ, ସେଥିରେ ବିଗତ ଦିନମାନଙ୍କରେ 50ରୁ ଅଧିକା ଶିଶୁ ସଂକ୍ରମିତ ହେଲେଣି ଏବଂ ଏଇଭଳି ଅମ୍ବାଭୁନାର ମଧ୍ୟ ଗୋଟିଏ 5 ମାସର ଶିଶୁ ମଧ୍ୟ ସଂକ୍ରମିତ ହେଇଥିଲେ। ସୋହେଲାରେ ବି ଶିଶୁ ସଂକ୍ରମିତ ହେବାର ନଜିର ରହିଛି। ତେଣୁ ଏସବୁ ଦେଖିକି ଜିଲ୍ଲା ପ୍ରଶାସନ ତରଫରୁ ଆମର ରାପିଡ ରେସ୍ପନ୍ସ ଟିମ୍ ଯୋଉ ଗଠନ କରାଯାଇଛି ଅଙ୍ଗନବାଡି, ଆଶାକର୍ମୀମାନଙ୍କୁ ନେଇକି, ସେମାନଙ୍କୁ ଶିଶୁମାନଙ୍କୁ ପ୍ରତି ଅଧିକ ଯତ୍ନବାନ ହେବା ପାଇଁ ନିର୍ଦ୍ଦେଶ ଦିଆଯାଇଛି। ରାଉରକେଲା ସହରେ ଦିନକେ ଦିନ ସଙ୍ଗୀନ ହେବାର୍ ଲାଗିଛେ କରୋନା ସ୍ଥିତି। ସୁନ୍ଦରଗଡ଼ ଏମପି ଜୁଏଲ ଓରାମ ଆଏଜ୍ ସହରେ ଥିବାର ଭିନ୍ ଭିନ୍ କୋଭିଡ ହସ୍ପିଟାଲ ବୁଲି ଦେଖିଛନ୍। ସହରେ ଥିବାର କୋଭିଡ ହସ୍ପିଟାଲର ରୋଗୀଙ୍କର ସାଙ୍ଗେ କଥା ବି ହେଇଛନ୍। କିଛି ଦିନ ହେଲା କୋଭିଡ ହସ୍ପିଟାଲମାନକେ ଠିକ୍ ହିସାବେ ଟ୍ରିଟମେଣ୍ଟ ହେଉ ନାଇଁ ଥିବାର ଅଭିଯୋଗ ହେଇ ଆସୁଥିଲା, ଯାହା ଲାଗି ନିଜେ ଏମପି କୋଭିଡ ହସ୍ପିଟାଲ ବୁଲବାର ସାଙ୍ଗେ କରୋନା ଟିକା କେନ୍ଦ୍ର ଭିଲ୍ ବୁଲି ଦେଖିଛନ୍। କୋଭିଡ ହସ୍ପିଟାଲର ଡାକ୍ତର ଆର୍ ଅଧିକାରୀ ଆର୍ ଜିଲ୍ଲା ପ୍ରଶାସନ ସାଙ୍ଗେ କଥା ବି ହେଇଛନ୍। ଗତକାଲି ମୁଁ ସୁନ୍ଦରଗଡ଼ରେ NTPC medical college and ହସ୍ପିଟାଲରେ ମୁଁ ଯାଇଥିଲି, ଆଉ ସବୁ ଦେଖିକିରି କଲି। ଧନ୍ୟବାଦ ଦେଉଛି ଡକ୍ଟରମାନଙ୍କୁ, ନର୍ସମାନଙ୍କୁ, ବହୁତ ସାହସର ସହିତ ସେମାନେ ଟ୍ରିଟମେଣ୍ଟ କରୁଛନ୍ତି। ସମସ୍ତେ ଏଥିରେ ସହଯୋଗ କରିବା ଦରକାର। ଯାହା ଯାହା ଅସୁବିଧା ହେବ, କଲେକ୍ଟରଙ୍କ ସାଙ୍ଗରେ କଥା ହେଇକିରି ତାକୁ ଆଉ ଟିକେ ଆଗକୁ ବଢ଼େଇବା। ବଲାଙ୍ଗୀର ଜିଲ୍ଲାନେ ବଢ଼ି ଚାଲିଛେ କରୋନା ଆକ୍ରାନ୍ତଙ୍କର ସଂଖ୍ୟା। ଇତାର ସାଙ୍ଗେ ଜୀବନ ଯିବାର ଖବର ଭିଲ୍ ସାମନାକେ ଆସୁଛେ। ପରିସ୍ଥିତିକେ ନଜର ଥି ରଖିକରି ଜିଲ୍ଲାର ଜୁଡିସିଆଲ କର୍ମଚାରୀଙ୍କର ଲାଗି ଲର୍କିପାଲି ପଲିଟେକ୍ନିକ ବଏଜ୍ ହଷ୍ଟେଲ ଠାନେ ଗୁଟେ ସେପାରେଟ କୋଭିଡ କେୟାର ସେଣ୍ଟର ଖୋଲା ହେଇଛେ। ହାଇକୋର୍ଟଙ୍କର ନିର୍ଦ୍ଦେଶନେ ବଲାଙ୍ଗୀର ଜିଲ୍ଲା ଜଜ୍ ଲୋକନାଥ ମହାପାତ୍ରଙ୍କର ତତ୍ତ୍ୱାବଧାନରେ ନଅଟା ବେଡ୍ ଥିବାର କୋଭିଡ କେୟାର ସେଣ୍ଟରର ଶୁଭାରମ୍ଭ କରାହେଇଛେ। ଇ ସେଣ୍ଟରନେ ଜୁଡିସିଆଲ ଅଧିକାରୀ ନାହେଲେ କର୍ମଚାରୀ କୋଭିଡ ରୋଗେ ପଡ଼ଲେ ତାଙ୍କୁ ସବୁ ରକମର ଟ୍ରିଟମେଣ୍ଟ ସୁବିଧା ଦିଆଯିବା। ଅକ୍ସିଜେନ ସାଙ୍ଗେ ଆମ୍ବୁଲାନ୍ସ ସେବାର ଭିଲ୍ ସୁବିଧା ହେଇଛେ ଇଠାନେ। ତିନୋଟି ରୁମ୍‌ରେ ଟୋଟାଲ ନଅଟି ବେଡ୍ ଅଛି। ଏବଂ ସମସ୍ତ ପ୍ରକାର ସୁବିଧା ସହିତ ଡକ୍ଟରମାନଙ୍କର ଉପସ୍ଥିତିରେ ଏବଂ ସମସ୍ତ ଷ୍ଟାଫ୍ ନର୍ସମାନଙ୍କର ଉପସ୍ଥିତ ସମସ୍ତେ ଅଛନ୍ତି ଏବଂ ସେମାନଙ୍କ ପାଇଁ ସ୍ୱତନ୍ତ୍ର ସୁବିଧା କରାଯାଇଛି। ସେମାନଙ୍କ ପାଇଁ ଡେଡିକେଟେଡ୍ ଆମ୍ବୁଲାନ୍ସ ରହିଛି ଏବଂ ସମସ୍ତ ଚିକିତ୍ସାର ସୁବିଧା ଏଇ ଡେଡିକେଟେଡ୍ କୋଭିଡ କେୟାର ସେଣ୍ଟରରେ ଆଭେଲେବଲ୍ ଅଛି। କରୋନା ଥି ଜୀବନ ଗଲା ଉତାରୁ ମଲା ଦେହେ ନାଇଁ ଛିଇଁବାରକେ ଲାଗଲ୍ ଲେସନ୍। ନୂଆପଡ଼ା ସିଲଦା କୋଭିଡ ମେଡିକାଲ ନେ କରୋନା ଥି ଜୀବନ ହାରୁଥିବା ରୋଗୀଙ୍କର ଶେଷ ସତ୍କାର କରୁଛନ୍ କିଛି ଯୁଆନ। ଛଅ ଜଣ ଯୁଆନକୁ ଶବ ସତ୍କାର କାମ ଥି ନିୟୋଜିତ କରିଛେ ଖରିଆର ରୋଡ ଏନ୍ଏସି। ଛଅ ଜଣ ଯୁଆନ ପିପିଇ କିଟ୍ ପିନ୍ଧିକିରି କରୋନା ମୃତକର ଶେଷ କାମ କରୁଛନ୍। ଏବ୍ ତକର ଶହ ଶହ ମଲା ଦେହ ସତ୍କାର କରିଥିବାର ସେମାନେ କହିଛନ୍। ଇତାର ସାଙ୍ଗେ ସରକାରୀ ନିୟମ ମାନି ଚଲବା ଲାଗି ସମକୁ ଗୁହାରି କରିଛେ ଜିଲ୍ଲା ପ୍ରଶାସନ। ଏଇ କରୋନା ମହାମାରୀ କମିଯାଉ, ଆମର ଏତେ ଭଗବାନ ପାଖରେ ପ୍ରାର୍ଥନା ଅଛି। ଆମକୁ ବି ବହୁତ କଷ୍ଟ ହେଉଛି ଯେ ଏମିତି ସମୟରେ ଆମେ ଏତେ ଖରାରେ ପିପିଇ କିଟ୍ ପିନ୍ଧି ଘଣ୍ଟା ଘଣ୍ଟା ଧରି ଶବଦାହ କରୁଛୁ। ଦିନକରେ ଛଅ ଜଣରୁ ସାତ ଜଣ ଶବଦାହ କରିବାକୁ ପଡ଼ୁଛି। ଏମିତି ଭଗବାନଙ୍କୁ ପ୍ରାର୍ଥନା କରୁଛି ଯେ ଏ କରୋନା ମହାମାରୀଟା କମିଯାଉ, ସମସ୍ତେ ଭଲ ହେଇଯାଆନ୍ତୁ। ତା ସହିତ ଏଠି ବି ଆମର ଛଅ ଜଣ କୋଭିଡ ୱାର୍କର ବା ସାନିଟେସନ୍ ୱାର୍କର ଏଥିରେ ଅଛନ୍ତି, ଯେଉଁମାନେ ଡେଡ୍ ବଡି ଡିସ୍ପୋଜାଲ୍ ପାଇଁ ଆମକୁ ସାହାଯ୍ୟ କରୁଛନ୍ତି। ଗତ ବର୍ଷ ମଧ୍ୟ ଏମାନେ କରିଥିଲେ, ଏ ବର୍ଷ ମଧ୍ୟ ସେମାନେ କରୁଛନ୍ତି। More than 100 dead body disposal କରିସାରିଲେଣି। ଏତେ ଗରମରେ ପିପିଇ କିଟ୍ ପିନ୍ଧିକି ସେମାନେ ନିଜର ସେଫ୍ଟି ମେଜର ନେଇକି କରୁଛନ୍ତି। ବହୁତ ବହୁତ ଧନ୍ୟବାଦ ସେମାନଙ୍କୁ। କରୋନା ଚେନ୍‌କେ ବ୍ରେକ୍ ଦେବା ଲାଗି ସାରା ରାଜ୍ୟେ ୱିକେଣ୍ଡ ସଟଡାଉନ କରା ହଉଛେ। ସୁବର୍ଣ୍ଣପୁର ଜିଲ୍ଲା ସାଙ୍ଗେ ଡୁଙ୍ଗରିପାଲି ଆର୍ ବିନକା ସହରେ ସଟଡାଉନର ପ୍ରଭାବ ଦେଖବାର୍‌କେ ମିଲିଛେ। ଆଜ୍ ୱିକେଣ୍ଡ ସଟଡାଉନ ଲାଗି ଛକ୍‌ମାନକେ ବିନକା ପୁଲିସ ଜୁଗି ରହେବାର ସାଙ୍ଗେ ଅମାନିଆଙ୍କୁ ତାଗିଦ କରୁଛେ। ବିନା କାମେ ଘରୁ ବାହାରକେ ବାହାରୁଥିବା ଲୋକଙ୍କ ଠାନୁ ଫାଇନ୍ ନେବାର ସାଙ୍ଗେ ଚେକିଂ କଡ଼ାକଡ଼ି କରୁଛେ। ସହରର ଭିନ୍ ଭିନ୍ ଛକେ ପୁଲିସ ତରଫୁ ନାକାବନ୍ଦୀ ଭିଲ୍ କରାହେଇଛେ। ସଟଡାଉନ ଲାଗି ଦୁକାନ ବଜାର ସବୁ ବନ୍ଦ ଥିବାନୁ ବିନକା ସହର ପୁରା ଛିନା ଛିନା ଲାଗୁଛେ। ସବୁ ଜରୁରୀକାଳୀନ ସେବା, ଔଷଧ ଦୁକାନ ଛଡ଼ା ଆଉ କୌଣସି ଦୁକାନ ଖୋଲା ରହୁନାହିଁ, ସବୁ ବନ୍ଦ ଅଛି। ବର୍ତ୍ତମାନ ଶୂନଶାନ ଦେଖାଯାଉଛି। ଆମର କିଛି ଜରୁରୀକାଳୀନ ଦରକାର ପଡ଼ିଲେ ମେଡ଼ିସିନ କିମ୍ବା ଆଉ କିଛି ଅସୁବିଧା ହେଲେ ଆସୁଛୁ, ନ ତ ଘରୁ କେହି ବାହାରୁ ନାହାନ୍ତି। ନାଇଁ, ବିନକାରେ ସର୍ବକାଳୀନ ସମସ୍ତେ ଠିକ୍ ହିସାବରେ ମାନୁଛନ୍ତି ଆର୍ ଆମେ ବି ମଧ୍ୟ ମାନୁଛୁ। ଆମର ଯୋଉ ଟାଉନ ଏରିଆରେ ସଟଡାଉନ ଡିକ୍ଲେୟାର କରାହେଇଛି, ଆମରଟା ଏନ୍ଏସି ଏରିଆ ବିନକା, ଏଇ ବିନକାରେ ସଟଡାଉନଟା କଡ଼ାକଡ଼ି ହିସାବରେ ପାଳନ କରୁଛୁ। ଆଉ ଲୋକମାନେ ମଧ୍ୟ ସହଯୋଗ କରୁଛନ୍, ପୁଲିସ ମଧ୍ୟ ସବୁ ଛକରେ ପେଟ୍ରୋଲିଂ କରୁଛନ୍, ଆଉ ଆଜି ପ୍ରାୟ ସବୁ ବନ୍ଦ ଅଛି। ନାଇଁ, ଅମାନିଆ ଯିଏ ବାହାରିଲା ତ ଆମେ ଦେଖୁଛୁ, ସମସ୍ତେ ଫାଇନ୍ କରାଯାଉଛି, ମାସ୍କ ଲାଗି ଫାଇନ୍ କରାଯାଉଛି, କିଏ ହେଲମେଟ୍ ନ ପିନ୍ଧିଥିବ ସେଟା ବି ଫାଇନ୍ କରାଯାଉଛି। ଲ ଅନୁସାରେ ଯେତିକି ପଇସା ଅଛି ସେଇ ହିସାବରେ ଫାଇନ୍ ମଧ୍ୟ ପୁଲିସ ଦ୍ୱାରା ଫାଇନ୍ କରୁ।